ହାଏ, କେନ୍ତା ଅଛନ୍ ସଭେ? ମୁଇଁ ଆଜ୍ ବନାବି ଦୋସା। ଆଉ ଇଟା ମୁଇଁ ଆଲୁ ମସଲା ବନାବାର୍ ଲାଗି ଆଲୁକେ ସିଝେଇ ଦେବି। ଯେନ୍ ଜିନିଷ୍ ନା ଘରେ ବନେଇ ଜାନିଛନ୍, ସେ ଜିନିଷ୍ ବାହାରୁ ଖାଇବାର୍ଟା ଠିକ୍ ନିସେ, ଦେହର୍ ଲାଗି ବି ଭଲ୍ ନିସେ। ଆର୍ ଘରେ ନା ସାଫ୍ ସୁତରା କରି କରି ବନାବ ନା, ଦେହର୍ ଲାଗି ବହୁତ ଭଲ୍ ଏ। ଏଟା ଦେଖ, ଆଲୁକେ ମୁଇଁ ସବୁ ଲିଛି ଦେଲି ଆର୍ ଛୋଟ୍ ଛୋଟ୍ କରି କାଟିଦେଲି। ସବୁ ଆଲୁକେ କାଟିଲେ ବି ଆର୍ ଏଇଟା ଚଟକି ବି ଦେବି। ଆଉ ଏଇଟା ବିରି ଚାଉଲର ପିଠ ଥିଲା। ଆଉ ଏଇଟା କଢ଼େଇ ଗରମ କରିଦେଲି ଆର୍ ଫୁଟଣ ଦେଇଦେଲି, କଞ୍ଚା ମିର୍ଚା ଆର୍ ପିଆଜ ଦେଇଦେଲି ଆଉ ଏଇଟା ଲାଲ୍ କରି ଭାଜି ନେବି। ଆର୍ ପିଆଜ ଲାଲ୍ ହେଇଗଲା କି ଏଇଟା ଯେନ୍ ଆଲୁ ଚଟକିଥିଲି ସେଟାକେ ଦେଇଦେଲି। ମିକ୍ସ କରିଦଉଛେଁ। ହଲ୍ଦି ପାଉଡର, ରେଡ୍ ଚିଲି ପାଉଡର, ଜିରା ଧନିଆ ପାଉଡର, ସ୍ୱାଦ ଅନୁସାରେ ଲୁଣ୍ ଦେଇଦେଲି ଆର୍ ଭଲସେ ମିକ୍ସ କରିଦଉଛେଁ। ଆର୍ ଧନିଆ ପତର୍ ବି ଦେଇ ଦେଇଥିଲି ଏଥିନେ। ଆଉ ତାୱାକେ ଏଇଟା ଗରମ କରିଦେଇଥିଲି ଆଉ ତେଲ୍ ଟିକେ ଦେଇଦେଲି ଆର୍ ପାନି ଟିକେ ଛିଟିଦେଲି ଏଇଟା। ଆଉ ପେପର୍ ଏଇଟା ମୁଇଁ ପୋଛି ନେବି। ଆର୍ ସେ ବିରି ଚାଉଲର ବେଟର୍କେ ଦେଇ ଦଉଛେଁ। ଆର୍ ଚକେଲ୍ ଯେନ୍ତା ନାଇଁ କରସନ୍, ହେନ୍ତା କରି ଚକେଲ୍ କରିନେବି। ଆଉ ମଝିରେ ଏଇଟା ଆଲୁ ଟିକେ ଦେଇଦେଲି, ଆଲୁ ମସଲା ଯେନ୍ ବନେଇଥିଲି ଯେ, ଆଉ ପିଆଜ ଟିକେ ଦେଇ ଦଉଛେଁ। ଆଉ ସେଓ ଭୁଜିଆ ଟିକେ ଦେଇ ଦଉଛେଁ। ଆର୍ ଯେନ୍ ମାନେ ମୋର୍ ଭିଡ଼ିଓକେ ନୂଆ ଦେଖୁଛନ୍ ଯେ ସବସ୍କ୍ରାଇବ୍ କରବ, ଲାଇକ୍ କରବ, କମେଣ୍ଟ କରବ। ଆଉ ଏଇଟା ଟମାଟର ଚଟନି ଥିଲା, ଟମାଟର ପୁଡ଼େଇକିନା ମୁଇଁ ବାଟି ନେଇଥିଲି। ଆର୍ ଏନ୍ତା କରି ବନାବ, ବହୁତ ଭଲ୍ ଲାଗ୍ସି। Thank you.